ବଡି ମହ ପେନ୍ ଟିକେ, ମହ ପେନ୍। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର ଜୁହାର। ଆଉ ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଉ କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ କି ଭଲ୍ ଥିବେ, ଖୁସ୍ ଥିବେ ବୋଲିକିରି। ଆମେ ବି ସଭେ ଭଲ୍ ଅଛୁଁ। ତ ଭିଡିଓରେ ଆପଣମାନେ ଦେଖିପାରୁଥିବେ, ଆଉ ଏଇଟା ଗୁଟେ ସେ କାକା ଘରର ତାକର ବିହା ଥିଲା, ଆଉ ଏଇଟା ଆମେ ସମସ୍ତେ ରାତିରେ ମାଏଟ୍ ପକେଇ ଯାଉଥିଲୁ। କାହାର ବିହା କାଣା ଯେ ମୁଇଁ ଡିଟେଲ୍ସ ଆପଣମାନଙ୍କୁ କହେମି, ଭିଡିଓଟାକେ ମୂଳରୁ ଶେଷ ତକ ଦେଖୁଥାଉନ୍, ତ ଆପଣମାନେ ଜାନିପାରବେ। ତ ଏଇଟା ଦେଖୁନ୍, ରାତିରେ ଆମେ ସମସ୍ତେ ପାଖାପାଖି ଏଇଟା ଟାଇମ୍ ବାଜି ଯାଇଥିଲାନ, 9 ବାଜି ଯାଇଥିଲାନ, ଆଉ ମାଏଟ୍ ପକେଇ ଯାଇଥିଲୁ। ଆମର ଗାଁର ଏକା କାକା ଗୁଟେ ହେବେ, ତାକର ବାବୁର ଏଇଟା, ସେ କୁନା କହେସନ୍, ତାକର ଏଇଟା ମ୍ୟାରେଜ୍ ଥିଲା। ଆଉ ଇ କୁନାର ମ୍ୟାରେଜ୍ ଯେନ୍ ଦିନ ଥିଲା, ସେଦିନ ସେ ବାବୁଲାଲ ଯେନ୍, ଆଉ ପ୍ରିଭିୟସ୍ ଭିଡିଓରେ ଆପଣମାନେ ବିହାର ଦେଖିଥିବେ ଯେନ୍, ସେଦିନ ଯେନ୍ ତାକର ବରାତି ଥିଲା, ଏଇ ଦିନ ଇ କୁନାର ମାଏଟ୍ ପକା ଥିଲା। ସମସ୍ତେ ଏଇଟା ମାଏଟ୍ ପକେଇକିରି ଆସଲା ପରେ ଦେଖୁନ୍, ଇନ ତାହାକୁ ଏବେକା ବସାବେ, ଆଉ ବସେଇକିରି ଏଇଟା ଦେଖୁନ୍ ଜଣ ଜଣ କରି ଗନସିମୁ ଏବେକା। ଆଉ ଏଇଟା ଦେଖୁନ୍ ଜଣ ଜଣ କରି ସମସ୍ତେ ଗନସୁଛନ୍। ଆଉ ଇନ ଏଇଟା ସିଆଡ଼େ ମିଠା ମୁଠି ବି ବନଉଥିଲେ ରାତିରେ ବିହାର ଲାଗି। ସମ୍କ୍ରିଟା ବୋଲେ ଇତାର ଲାଗି ନି କେଁ? ଟିକେ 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 ଉଠଉଛେ। ମତେ ହେନ ହେଟା ପଚରୁଥିଲେ, ସବକର ଭିଡିଓ ବନଉଛ କେଁ କହିକିରି। ତ ମୁଇଁ ଏଇଟା କହିଲି କି ସମକରଟା ଟିକେ ଟିକେ ଏନ୍ତା ବନଉଛେଁ କହିଲି ଏଇଟା। ଆଉ ଦେଖୁନ୍, ଏଇଟା ମାନେ ମାଏଟ୍ ପକେଇ ସାରିଲା ପରେ ଏଇଟା ଚିରକା ପକାସନ୍ ଏନ୍ତା। ଆଉ ଯାହାର ମ୍ୟାରେଜ୍ ଥିସି ତାହାକେ ଏକା ସେନ ଯାଇକିରି ଗନସା ଗନସି କରସନ୍ ଆଉ ହେନୁ ଆଏସନ୍। ଆଉ ଦେଖୁନ୍, ହେନୁ ଆସଲା ପରେ ଏଇଟା ଦେଖୁନ୍, ବେଦିରେ ଏଇଟା ସାତ ଜଣ ସାତ ଭାଉଁର କରିକିରି ଏନ୍ତା କିନ୍ଦରୁଥିଲୁ। ଆଉ ଇନ ଖର୍ସି ଟିକେ ଟିକେ ଦେଖୁନ୍, ଇନ ଲେପିକିରି ମାନେ ଚାରି ସାଇଡ୍‌ରେ ଏଇଟା ଦଉଥିଲୁ। ଆଉ ଗୋଲ ଗୋଲ କରିକିରି ଏଇଟା ସାତ ଭାଉଁର ଏଇଟା କିନ୍ଦରୁଥିଲୁ। ଆଉ ଇନ ଏଇଟା ନାନୀ ଗୁଟେ ହେବେ ପଛାଡ଼େ ଏଇଟା ଥିଲେ ମୋର୍, ତ ଏଇଟା ମତେ ଖେଚଡ଼ କରୁଥିଲେ ଆଉ କେମକୁଥିଲେ, ଏଇଟା ମୋର୍ ପଛାଡ଼େ କଲେ କଲେ କେମକି ଦଉଥିଲେ ଏଇଟା। ଆଉ ଚାଣ୍ଟି ଚାବଲା, ଚାଣ୍ଟି ଚାବଲା କହୁଥିଲେ। ଆଉ ଏଇଟା ହସା ହସି ହଉଥିଲୁ ଆମେ ସବେ। ତାପରେ ଏଇଟା ନେକ୍ସଟ ଦିନର ଭିଡିଓ ଥିଲା, ମାନେ କି ବିହା ଦିନ। ଆଉ ଏଇଟା ଦେଖୁନ୍, ସକାଲୁ ସକାଲୁ ଆମେ ଆସିଥିଲୁ ନ ବିହାଘର। ଆଉ ଏଇନା ଦେଖୁନ୍, ହଲ୍ଦିରେ ଏନ୍ତା ସଜେଇଥିଲେ ସବୁ। ଆଉ ଇନ ଏଇଟା ପାଏନ୍ ପଲ୍ଲୀ ଯିବାର୍ ଲାଗି ସବେ ରେଡି ହଉଥିଲୁ। ତ ଏଇଟା ଦେଖୁନ୍, ଦହି ପାଏନ୍ ଟିକେ ଟିକେ ପିଅ ଆଉ ଯିବ କହୁଥିଲେ। ଆଉ ଏଇଟା ଦେଖୁନ୍, ଦହି ପାଏନ୍ ସବୁ କୁଦିଥିଲେ ଆଉ ଗ୍ଲାସ୍ ଗ୍ଲାସ୍ କରିକିରି ସବକୁ ଏଇଟା ଦଉଥିଲେ। ତ ଏଇଟା ଦେଖୁନ୍, ଦହି ପାଏନ୍ ପୁନା ପିଇକିରି ଏଇଟା ସମସ୍ତେ ବାହାରୁଥିଲୁ। ଆଉ ସମସ୍ତେ ବିହାଘର ମାନେ ବି ଆସୁଥିଲେ, ଗାଁର ଯେତେ ଥିଲେ। ତ ଏଇଟା ଖରା ତ ବାହାରେ ପୁରା ବହୁତ ହଉଥିଲା, 45 ଡିଗ୍ରୀ ଖରା ପୁରା ହଉଥିଲା। ବାବୁ ନିନିକେ ବି ଆମେ ଘରେ ଛାଡ଼ି ଆସିଥିଲୁ, ସେମାନେ ଘରେ ଶୁଇଥିଲେ। ତାପରେ ଏଇଟା ଆମେ ଦେଖୁନ୍ ବନ୍ଧକେ ପଲେଇ ଆସିଥିଲୁ। ଆଉ ଏନ ଦେଖୁନ୍ ଘାଟେ ଏଇଟା ପୂଜା କରୁଥିଲେ। ଆଉ ଏନ ପୁରା ପାଦ୍ ମାନେ ପୁରା ତତି ଯାଉଥିଲା ଟିକେ ଟିକେ, ମାନେ ଚପଲ ଖୋଲିକିରି ପୂଜା କଲୁ ଯେ। ବାକି ସେ ବନ୍ଧର ପାଏନ୍ ବାକି ଥଣ୍ଡା ଲାଗୁଥିଲା ପୁରାପୁରି। ବାକି ଖରାଟା ମାନେ ଖରା ତ ହେବା ଏକା, ଖରା ମାସ ହେ। ଆଉ ପୁରା ଦିହି ମୁଡ୍ ଜଲି ଯାଉଥିଲା। ଘାଟୁ ଇଟା ପୂଜା କରି ସାରିଲା ପରେ ଇଟା ଫଟୋ ଫୁଟା ଉଠାବାର୍ ଲାଗି ଅଟକିଥିଲୁ। ଆଉ ଇନ ପୁରା ପବନ ବଢ଼ିଆ ମାରୁଥିଲା, ଖରା ହଉଥିଲା, ଫିର୍ ବି ଥଣ୍ଡା ପବନ ଟିକେ ମାରୁଥିଲା ଇନ। ନଚା ଡେଗା କରିକିରି ତାପରେ ଇଟା ଦେଖୁନ୍ ଘରକେ ପଲେଇ ଆସିଥିଲୁ ନ। ଆଉ ଇନ ଇଟା ଗନସୁଥିଲେ, ପାଏନ୍ ପଲଟେଇକିରି ଆନଲା ପରେ ଜଣ ଜଣ କରିକିନା ସମସ୍ତେ ଇଟା ଗନସୁଥିଲୁ। ଆଉ ଇନ ସେ ହଲ୍ଦି ଯେନ୍ ମାନେ ମାଏଟ୍ ପକା ଦିନ ଯେନ୍ ମାନେ ଚଢ଼େଇ ଥିସନ୍, ଇ ଦିନ ଉପରୁ ତଲକେ ଏନ୍ତା ଉତରାସନ୍। ଆଉ ଗଲା ଭିଡିଓରେ ବି ଆପଣମାନେ ଦେଖିଥିବେ, ଯେନ୍ ଗନସିଥିଲୁ, ମୁଇଁ ଆପଣମାନଙ୍କୁ କହିଥିଲି। ହଲ୍ଦି ମଖାମୁଖି ସରଲା ପରେ ଇଟା ଆମେ ମାନେ ସବେ ହଲ୍ଦି ମଖାମୁଖି ହେଇଥିଲୁ। ତାପରେ ଇନ ଆଗକେ ଆପଣମାନେ ଦେଖିବେ, ଆଉ ସେ ମାନେ କି ଫଟୋ ସୁଟ୍ କରବାର୍ ଲାଗି ସେମାନେ ଯେନ୍ ସାତଟା କାଞ୍ଚି ଆମେ ସେ ବନ୍ଧୁ ଆନିଥିଲୁ, ସେନ ଇନ ଗୁଧାବାର୍ ଲାଗି ଏବେକା ମାନେ ଫଟୋ ଉଠାବାର୍ ଲାଗି କହୁଥିଲେ। ତ ଇନ ଦେଖୁନ୍, ଇଟା ମାନେ ଗୁଧଉଥିଲୁ, ପାଏନ୍ ରିପୁଥିଲୁ ତାକର୍ ମୁଡ଼େ। ମୁଡ୍ ଉପରେ ଏନ୍ତା ଟିକେ ରଖ। ମୁଡ୍ ଉପରେ, ମୁଡ୍ ଉପରେ ପେନ୍ ରଖ। ଆଉ ଇନ ମକ୍ସିଦ୍ କେ ବି ଦେଖୁନ୍, କେନ୍ତା ସେ ସାଇଡ୍ ରେ ରୁମାଲ ଗୁଟେ ଧରିଛେ ଆଉ ପୁଛି ହଉଛେ ଗରମ ଥି ଇଟା। ତାପରେ ଇଟା ସନ୍ଧ୍ୟାରେ ଆମେ ରେଡି ହେଇକିରି ଆସ୍ଲୁ ଦେଖୁନ୍ ବରାତି ଯିବାର୍ ଲାଗି, ମାନେ କି ବରାତିର ଲାଗି ସବୁ ରେଡି କରିଦେଇଥିଲେ ନ, ବାହାରା ବୁହୁରି ବି ସବୁ ସରି ଯାଇଥିଲା ନ। ଆଉ ଏନ ଦେଖୁନ୍, ବାଟେ ଇଟା ସବୁ ସଜାସଜି କରୁଥିଲେ। ସନ୍ଧ୍ୟାରେ ଇଟା ଟିକେ ପବନ ପୁବନା ମାରୁଥିଲା, ବାକି ଭଲ୍ ଲାଗୁଥିଲା ଟିକେ କର୍, ମାନେ କି ପବନ ହଉଥିଲା ଏଇ ଦିନ। ଗାଲ୍ ସେକି ସାରିଲା ପରେ ଇଟା ମାନେ ଆମେ ସମସ୍ତେ ଇଟା ଯାଇଥିଲୁ, ବରାତି ବାହାରିଥିଲୁ। ଆଉ ଇଟା ମାନେ କି ଗାଁର ଲାଷ୍ଟ ତକ୍ ଯାଇଥିଲୁ, ନେଇ ଛାଡ଼ିଥିଲୁ ବରାତି। ଆଉ ଆଗକେ ଭିଡିଓଟା ଦେଖୁନ୍, ଆପଣମାନଙ୍କୁ ଭଲ୍ ଲାଗବା ବୋଲି ମୋର ଆଶା। ତାପରେ ଇଟା ନେକ୍ସଟ ଦିନର ଭିଡିଓ ଥିଲା, ମାନେ କି ରିସେପସନ୍ ଦିନର, ଭୁଜି ଦିନର। ଆଉ ଇଟା ଦେଖୁନ୍, ସକାଲୁ ସକାଲୁ ଗାଧି ପାଧିକିରି ଆମେ ପଲେଇ ଆସିଥିଲୁ। ଆଉ ଇନ ଦେଖୁନ୍, ନୂଆ ଭୁଆସେନର ବି ମାନେ ୱେଲକମ୍ ହେଇଯାଇଥିଲା ନ। ଆଉ ହେଟା ଭିଡିଓଟା ମୁଇଁ ନି ବନେଇ ପାରିଲି, କାଏଁ କି ମୁଇଁ ଘରେ ଥିଲି ହେତେବେଲେ, ମକସୁଦର ଲାଗି ନି ଆସି ପାରିଲି। ଆଉ ଇନ ଦେଖୁନ୍, ଏଟା ତାହାକୁ ରେଡି କରଉଥିଲେ। ଆଉ ଇନ ନାନୀ ମାନେ ବି ଆମର ଆସି ଯାଇଥିଲେ ନ ସବେ, ମାନେ ତାହାକୁ ମାନଙ୍କୁ ବି ଡାକିଥିଲେ, ତ ଏଟା ସେମାନେ ମାନେ ବି ପଲେଇ ଆସିଥିଲେ ନ। ତାପରେ ଆମେ ସମସ୍ତେ ବାହାରିକିରି ଏଇଟା ଦେଖୁନ୍ ଭୁଜି ଖାଇ ଆସିଥିଲୁ। ଇନ ଏଟା ଷ୍ଟେଜ୍ କେ ଯାଉଥିଲୁ ଆଉ ପଇସା ଧରାବାର୍ ଲାଗି, ଆଉ ଏଇଟା ଫଟୋ ଫୁଟା ବି ଉଠେଇଥିଲୁ। ଆଉ ଏଇଟା ଦେଖୁନ୍, ଛୁଆ ଛୁଇ ମାନେ ସବେ ଏଇଟା ଚଢ଼ିଥିଲୁ ଥରିକେ ଏଇଟା। ଖରା ଦିନର ଭୁଜି ବଏଲେ ପୁରା ବହୁତ ଗରମ ଲାଗୁଥିଲା ପୁରାପୁରି, ଖରା ବି ବାହାରେ ବହୁତ ହଉଥିଲା। ତ ଏଇଟା ଆମେ ଫଟୋ ଫୁଟା ଉଠିକିରି ସିଧା ଭୁଜି ଖାଇବାର୍ ଲାଗି ପଲେଇଥିଲୁ ନ। ଆଉ ଇନ ଭୁଜି ଭୁଜା ଖାଇକିରି ଇନ ଦେଖୁନ୍, କୁଲରରେ ଟିକେ ମାନେ ଠିଆ ଉଠିଥିଲୁ। ଏଇଟା ପବନ ପବନା ଟିକେ, ମାନେ ପବନ ଠାନେ ଟିକେ ଭଲ୍ ଲାଗୁଥିଲା କୁଲର ପବନରେ। ଆଉ ଇନ ଛୁଆମାନେ ନାଚୁଥିଲେ ଦେଖବେ। ଆଜିର ଏ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ସିଓର ବତାବେ। ଫିର୍ ଦେଖା ହେମା ଗୁଟେ ନୂଆ ଭିଡିଓରେ।